Hello guys, welcome to my new vlog. ଆରୁ ଆଜି ଯୁଉଛୁଁ ଆମେ ଏଟା ଟୁଙ୍ଗାଭଦ୍ରା ଡ୍ୟାମ୍ ଦେଖି। ତ ମୁଇଁ ଭାବଲି କି ରାସ୍ତାନେ ଟିକେ ଭିଡ଼ିଓ ଟିକେ ବନେଇ ଦେସି। ଆଉ ଏକ୍ଚୁଆଲି ଇଟା ଥିଲା କିନି ଖୁଦିରର୍ ଭିଡ଼ିଓ ବନାଲାଟା ଏ, ସେଥିର୍ କାଜେ ଅଧା ଭୁଲି ବି ଯିଥିବି ନା ବଲ ନା। ସେଥିର୍ କାଜେ ମୁଇଁ ଭାବଲି କି ରାସ୍ତାନେ ଟିକେ ଟିକେ କରି କରି ନେସି, ଆଉ ସବୁ ଲୋକକେ ତମକେ ମାନକେ ଦେଖେଇଦେମି। ତ ଦେଖ, ଭିଡ଼ିଓ ନେ ଲାଗି ରହ, ଆଉ ଭିଡ଼ିଓକେ କିନି ଲାଷ୍ଟ ତକ୍ ଦେଖବ। ମୁଇଁ ଭାବଲି କି ଯେନ୍ ମୋବାଇଲ୍ ନେ ଭିଡ଼ିଓ ମନ ଅଛେ, ହେନ୍ତି ବି ତ କେବେ କାଲେ ଡିଲେଟ୍ ଡୁଲାଟ୍ ବି ହେଇଯାଏସି, ତ ଭିଡ଼ିଓକେ ଏଡ଼ିଟିଂ କରି କରି ଛାଡ଼ିଦେଲେ ଭଲ୍ ହେବା ଭାବଲି, ଆଉ ଏଡ଼ିଟିଂ କରି କରି କିନି ଇଟା ଛାଡ଼ି ଦେଇଛେଁ। ତ ଭିଡ଼ିଓଟା ଭଲ୍ ଲାଗଲା କମେଣ୍ଟ କରବା, କହେବ କେନ୍ତା କେନ୍ତା ଲାଗଲା ଯେ, ଭଲ୍ ଲାଗଲା କି ନି। ଆଉ ସିନ୍ ମାନେ ବି ଭଲ୍ ଭଲ୍ଟା ମାନେ ଥିଲା, ଇଟା ରାସ୍ତାନେ ଯୁତିନାର ଗଛ୍ ମାନେ ବି ଭଲ୍ ଭଲ୍ଟା ମାନେ ଥିଲା। ଭଲ୍ଟା ବେଲେ ଏନ୍ତି ଷ୍ଟାଇଲ୍ର ବାରି ଜଗେଇଥିଲେ, ଲଗେଇଥିଲେ ଲୋକମାନେ ଭଲସେ। ଆଉ ଭଲ୍ ଲାଗଲା, କା'ଯେ କି ସବୁ ଲୋକ୍ ମିଶିକରି ଯୁତିନୁ ଆମେ ବହୁତ ଦିନ ପରେ। ଆଉ ଦେଖବ, ସବୁଦିନ ଗୁଟେ ଲୋକମାନେ ସଙ୍ଗେନେ ଗଲେ କେନ୍ତା ଲାଗ୍ସି, ଭଲ୍ ଲାଗ୍ସି। ଆଉ ଏକ୍ଲା ଏକ୍ଲା ଗଲେ ଟିକେ ଭଲ୍ ନି ଲାଗେ ଯେତନି ହେଲେ ବି। ହେଥିର୍ କାଜେ ଆମେ ସଙ୍ଗେନେ ସବୁ ଲୋକ୍ ମିଶିକରି ଯୁତିନୁ ତ ଭଲ୍ ଲାଗୁଥିଲା। ଏନ୍ଜୟ କରି କରି ମସ୍ତ ଯୁତିନୁ। ନି ହେଲେ ବି ଯୁତିନୁ ସାତ ଆଠଟା ଲୋକ୍। ଗୁଟେ ଲୋକକେ, ହଏ, ଗୁଟେ ଲୋକ୍ ବୋଧେ, ଗୁଟେ ଲୋକ୍ ଥିଲା ବାର ଲାଗ୍ସି ରୁମ୍ ନେ। ଆଉ ଇଟା ଯଉଛୁ ଆମେ। ବେଲେ ସେ ଲୋକ୍ ଡ୍ୟାମ୍ ଦେଖିଥିଲେ ନା କିନି ଯେ ସେମାନେ କହେଲେ ମୁଇଁ ଡ୍ୟାମ୍ ନି ଦେଖି ଯାନା ବୋଲିକରି। ତ ଆମେ ତ ସେତେବେଲେ ଆସିଥିନୁ, ପାଏନ୍ ବି ଭଲସେ ନି ଥି। ତ ଗାଇସ୍, ଫିଲହାଲ ଆମେ ପହଞ୍ଚି ଗନୁ ଟୁଙ୍ଗାଭଦ୍ରା ଡ୍ୟାମ୍ ପାଖେ। ଇଟା ଗୁଟେ ଓଭର ବ୍ରିଜ୍ ଗୁଟେ ବଡ଼ଟା ଅଛେ। ଆଉ ଇନ କିନି ଯେନ୍ ଯେନ୍ଟା ମାନେ ଭିତରେ ଅଛେ, ସେଟା ମାନେ ପୋଷ୍ଟର ମାନେ ଛପା ହେଇଛେ ଏକା ଇନ। ଆଉ ଇଟା ଆମର୍ ଗ୍ୟାଙ୍ଗ ଦେଖ, ସବୁ ଲୋକ୍ ଠିଆ ହେଇଛୁଁ ଲଗେ। ଆଉ ଇଟା ବୋଧେ ଅଟୋ ବାଲାକେ ପଇସା ମାଗୁଥିଲେ ମାନେ, ପଇସା ଏନ୍ତି ଫୋନ୍ ପେ କରିଦି କରି। ବେଲେ ପଇସା ନି ଥି ଲଗେ, ଏନ୍ତି ବି ଚିଲ୍ଲର୍ ପଇସା ମାନେ ଲାଗ୍ସି। ତ ଇଟା ଅଟୋ ବାଲାକେ ପଇସା ମାଗୁଥିନୁ। ଆଉ ଇଟା ଏବେ ଯୁଉଛୁଁ ଭିତର୍ ସାଇଡ୍କେ। ଆଉ ଦେଖି ପାରୁଥିବ, ଆଜି ସଣ୍ଡେ ଥିଲା କିନି, ଗାଡ଼ି ମାନେ ବହୁତ ଅଛେ ଇଟା। ଆଉ ଗାର୍ଡେନ ବି ବହୁତ ବଡ଼ ଅଛେ। ଇଟା ତ ସାମ୍ନାର ଛୋଟ ଛୋଟ ଗାର୍ଡେନ ଟାଇପ୍ରଟା ମାନେ ହେ, ଭିତର୍ ଆଡ଼େ ଖୁବ୍ ବଡ଼ ବଡ଼ଟା ମାନେ ଅଛେ। ଇନକେ କିନି ଆମେ ଦିନେ ଆସିଥିଲୁ ନା, ସେତେବେଲେ ମୋବାଇଲ୍ ଚାର୍ଜ ନି ଥି ଯେ ଭିଡ଼ିଓ ମାନେ ନି ବନା ହେଇ। ଆଉ ଫିର୍ ଇଟା ସେକେଣ୍ଡ ଟାଇମ୍ ଆସିଥିଲୁ। ଦେଖ, ପୁରା କେତେ ଗାଡ଼ି ଥିଲା ଇନ ସଣ୍ଡେ ଦିନ ଯେ ଆଜି। ଇଟା ଭିତର୍ ସାଇଡ୍ ଏଣ୍ଟ୍ରି କଲା କର୍। ଇଟା ଦେଖ କେନ୍ତା ସିନ୍ ମାନେ ଅଛେ। ଏକ୍ଚୁଆଲି କିନି, ଇ ଗେଟ୍ ପାଖେ ଯେନ୍ ହେଟା ୟେଲୋ କଲର୍ ଘର୍ ଗୁଟେ ଅଛେ, ସେଦିନ ଚେକିଂ ହଉଥିଲା, ଏନ୍ତି ପୁଲିସ୍ ମାନେ ଥିଲେ। ତ ସେଟା କିନି ଦେଖା ହେଇନା, ମକେ ଟିକେ ଡର୍ ଲାଗଲା ତ, ସେଥିର୍ କାଜେ ନି ଦେଖା ହେଇନା। ଚାଲ, ଏଟା ଭିତରର୍ ଭିଉ ମାନେ ଦେଖୁଥାଅ। ଭଲ୍ ଲାଗଲେ କମେଣ୍ଟ ମାନେ କରିଦେବ, ମୋର୍ ଚ୍ୟାନେଲ୍ କେ ଟିକେ ଲାଇକ୍ କରିଦେବ, ସେୟାର କରିଦେବ ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦେବ। ଦେଖ, ଏନ୍ତି କଟିଂ ଗଛ୍ ମାନେ ପୁରା ଜଗା ହେଇଛେ କଟିଂ କଟିଂ କରି କରି। ଆର୍ ଭିତର୍ ପୁରା ବହୁତ ବଡ଼ ଗାର୍ଡେନ ଏ, ଆଉ ଏନେ ବୋଟିଂ ମାନେ ଥିଲା ଇ ସାଇଡ୍ କେ, ଦେଖି ପାରୁଥିବ। ଆଉ ଗାର୍ଡେନ ମାନେ ଛୋଟ ଛୋଟଟା ମାନେ ଅଛେ। ଆଉ ଇଟା କିନି ପୁରା ଖୁବ୍ ବଡ଼ ଜଙ୍ଗଲ ଏ, ପୁରା ଖୁବ୍ ବଡ଼ ଜଙ୍ଗଲ ଏ ନା। ଦେଖ, ଡଷ୍ଟବିନ୍ ମାନେ କେନ୍ତା କେନ୍ତା ମାନେ ଅଛେ, ଯେଟା କି ଇଖା ଦେଖ, କେନ୍ତା ଟାଇପ୍ର ମାଖର୍ ଟାଇପ୍ର ଟା ମାନେ ଅଛେ ନା। ଆଉ ଇଟା ମାନେ ସେଲ୍ଫି ବାଲେ ମାନେ ଯେନ୍ ଦୁଇଟା ଯାଉଛନ୍ ଯେ। ଦେଖ, ଜଙ୍ଗଲ କେ ଖୁବ୍ ବଡ଼ଟା, ପୁରା ଖୁବ୍ ବଡ଼ଟା, ଖୁବ୍ ଦୂର ଲାଗିଛେ। ଆଉ ପୁରା ଖୁବ୍ ଗଛ୍ ମାନେ ଅଛେ। ଆଉ ଫୁଲ୍ ଗଛ୍ ମାନେ ଅଛେ, ଆଉ ତା ଦେଖି ପାରୁଥିବ, ତା କେନ୍ତି ମନ୍ତି ବନା ହେଇଛେ, ହରିଣ ମାନେ, ହାତୀ ମାନେ, ଗଣ୍ଡା ମାନେ। ଆସିନେ ଦେଖି ପାରୁଥିବ, ଟିକେ ପାଏନ୍ ଟାଇପ୍ର ଅଛେ, ହେନ ବୋଟିଂ ମାନେ କରସନ୍ ଲୋକମାନେ। ବହୁତ ଲୋକ୍ ଆସସନ୍ ଇ ପାଖ୍କେ। ଯେନ୍ତା ଲାଗ୍ସି କି ହୀରାକୁଦର ସେକେଣ୍ଡ ଡ୍ୟାମ୍ ଟାଇପ୍ର ଟା ଏ। ହୀରାକୁଦ 2 ବାର ଲାଗ୍ସି। ଦେଖି ପାରୁଥିବ, ଇନ କିନି କେନାଲ ଗୁଟେ ଅଛେ, ଆଉ ଖୁବ୍ ଭଲ୍ ଦିଶୁଥିଲା ଇ କେନାଲଟା। ଆଉ ଲୋକମାନେ ବି ଖୁବ୍ ଏନେ ବୁଲି ଆସିଥିଲେ, ଖୁବ୍ ଦୂର ଦୂର ଲୋକମାନେ ବୁଲି ଆସିଥିଲେ। ଆଉ ଇଟା ବସ୍ ବି ଚାଲୁଥିଲା, ବେଲେ ବସ୍ ବେଲେ ନି ଚାଲୁଥି ବୋଲନୁ, ବସ୍ ମାନେ ଯେନ୍ ଭାଡ଼ା ମାନେ ଯେନ୍ ପିକନିକ୍ ମାନେ ନି ଆସନ୍ କେଁ, ସେମାନଙ୍କର ବସ୍ ମାନେ। ଆଉ ଦେଖ, କେନାଲ କେତେ ପାଏନ୍ ଯାଉଥିଲା, ପହଲା ଥରେ ଆସିଥିନୁ, ଆମେ ଯେତେବେଲେ ଆସିଥିନୁ, ହେତେବେଲେ ତ ପେନ୍ ଟିକେ ଟିକେ ଜୁତିଲା, ଅଛନ୍ ତ ଖୁବ୍ ପେନ୍ ଆସିଛେ। ଆଉ ଲୋକମାନେ ବି ଖୁବ୍ ବୁଲି ଆସିଛନ୍, ଖୁବ୍ ବୁଲି ଆସିଥିଲେ ଲୋକମାନେ। ଆଉ ଇଟା ଧର୍ମା ଦିଲୀପ କରି ସେଲଫି ନେଇ ନେଇ ଯାଉଛନ୍। ସବକୁନୁ ସେଲଫି ବିଲେ କିନି ଦୁଇ ଲୋକର୍ ଥି ଏଖା ଖୁବ୍ ଅଛି ନା, ଇମାନେ ଖୁବ୍ ସେଲଫି ନେଉଥିଲେ। ଆଉ ଲୋକମାନେ ବି ଯାଉଥିଲେ। ଆଉ ମୁଇଁ ଭାବଲି ମୋକେ ଟିକେ ବି ଦେଖେଇ ଦେସି ବୋଲେ, ଆଉ ଇଟା ମୁଇଁ ବି ଟିକେ ଭିଡ଼ିଓ ସୁଟିଂ କରିଦେଇଛେଁ ମୋକେ ଦେଖିକରି। ଆଉ ଦେଖି ପାରୁଥିବ ଏନେ କିନି ଜଙ୍ଗଲ ପୁରା ଉନଲା ଟାଇପ୍‌ର ଦିଶୁଥିଲା ଜଙ୍ଗଲ ପୁରା, ଖୁବ୍ ବଡ଼ ଜଙ୍ଗଲ। ଆଉ ଜଙ୍ଗଲ ନେ ଭାଲୁ ମାନେ ଅଛେ। ଆଉ ଦେଖ, ଇଟା ପହଞ୍ଚି ଗନୁ ଆମେ ଡ୍ୟାମ୍ ପାଖକେ। କେନ୍ତା ମାକର ମାନେ କେତେ ଅଛନ୍ ଦେଖ। ଆଉ ଦେଖ, ମାକର ମାନେ ଜନା ମାନେ ଖଉଛନ୍ କେନ୍ତା କରି। ଆଉ ଇଟା କେନାଲ ଉପରେ ଗୋଟେ ସିଢ଼ି ଗୋଟେ ଅଛେ। ଆଉ ସିଢ଼ି ମନ୍ ଥି ଲୋକମାନେ ସେଲଫି ବନଉଥିଲେ, ଆର୍ ମାକର ମାନେ କେନ୍ତା ଦୌଡ଼ୁଛନ୍ ଯେ ଦେଖ ପୁରା। ପେନ୍ ପୁରା ମସ୍ତ କରି ଯାଉଥିଲା। ଆଉ ସିଢ଼ି ପୁରା ସଡନଲି ଆଛେ, ଉତରଲେ ଇଥିନେ ମସ୍ତ ଲାଗ୍ସି। ଲେକିନ୍ ଅଛନ୍ ନି ଉତରଉଁ, ଆସ୍ଲା ବେଲେ ଉତରମୁ ଇଥିନେ। ଦେଖ, ଆଉ ଡ୍ୟାମ୍‌ରେ କେନ୍ତା ପେନ୍ ଯାଉଛି ପୁରା। ମୁଇଁ କହୁଥିଲି ହୀରାକୁଦର ସେକେଣ୍ଡ ଡ୍ୟାମ୍ ଟାଇପ୍‌ରଟା ହେ, ସେନ୍ତା ଏକା। ଆଉ ଇଟା ଗାର୍ଡେନ୍ ଅଛେ, ଆଉ ସେ ସାଇଡ୍‌କେ ନଦୀ ଗୁଟେ ଅଛେ। ତ ଚାଲ, ଆମେ ଫିଲହାଲ ଯିମା ଉପର ସାଇଡ୍‌କେ, ପଛେ ଗାର୍ଡେନ୍ ଦେଖି ଯିମା ନା। ଦେଖ, ଏଟା କେନ୍ତା ପେନ୍ ଯାଉଛେ, ଆଉ ବସ୍ ମାନେ ବି ଅଛନ୍, ଆଉ ହାରି ମାନେ ବି କେଟା ମାନେ ବିକୁଛନ୍। ଇଟା ଚନା ଚୁନି ତମକେ ଖେବା କାଜେ ବି ମିଲିଯିବା ଇ ଉପରେ ନେ। ଆଉ ଦେଖ, କେନ୍ତା ପେନ୍ ଚାଲୁଛି ତଲ୍ ସାଇଡ୍। ଇଟା ଦେଖ, କାଣା କସନ୍, ସେ ଲାଇଟ୍ ବାହାରସି ଯେ ଏଟା ଅଛେ, ଟରବାଇନ୍ ଘୁରି ଘୁରି କରି ଯେନ୍ ଲାଇଟ୍ ବାହାରସି ଯେ ଏଟା ଅଛେ। ଆଉ ଇ ମାନେ ଦେଖୁଛ କେନ୍ତା ସେଲଫି ନଉଛନ୍ ଯେ ମାନେ ହିରୋ ମାନଙ୍କର ବାରି କରି କରି ସବୁ ପୁରା। ଇନର୍ ଯେତେ ଫୁଟୋ ପେବ ଇ ମାନଙ୍କର ଏଖା ନା। ଖାଲି ଦୁଇଟା ଯେତେ ଟାଇମ୍ କଲେ ଯେ ଦୁଇ ଲୋକର୍ ପାଖେ ଥି ଥି କିନି ମୁଇଁ ପୁରା ପାଗଲ୍ ହେଇଗନି ଦେଖ। ଆଉ ଏଇଟା ଛୋଟ ଛୋଟ ଗାର୍ଡେନ୍ ଟାଇପ୍‌ରଟା ମାନେ ଅଛେ। ଆଉ ଦେଖ, ପେନ୍ ପୁରା ବହୁତ ଗେଟ୍ ଛାଣିଥିଲା, ନି ହେଲେ ବି 10ଟା ବାରି ଗେଟ୍ ଛାଣା ହେଇଥିଲା ଇ ପାଖେ ନେ। ହୀରାକୁଦ 2 ଟାଇପ୍‌ର ପୁରା, ହୀରାକୁଦ ପୁରା ସେମ୍ ଟୁ ସେମ୍ ଅଛେ। ମୁଇଁ ତ ନି ଦେଖବାର୍ ବଲ ନ, ଲେକିନ୍ ଫଟୋ ମାନେ ଦେଖିଛେଁ। ଆଉ ଏଇଟା ବସ୍ ମାନେ ବୁଲି ଯାଉଛନ୍ ଲୋକମାନେ। ଆଉ ଖୁବ୍ ସେଲଫି ନଉଥିଲେ। ଆଉ ଏଇଟା ଜଙ୍ଗଲ ପୁରା ବଡ଼ଟା ଥିଲା ନାଇନ, ଉନଲା ଟାଇପ୍‌ର। ବୋଧେ ବର୍ଷା ମାସେ ନେ ଗଛ୍ ମାନେ ଉନଲୁଥିବା ବି ଯେନ୍ତା ଅଛେ ଯେ। ଆଉ ଦେଖ, ସିନ୍ କେନ୍ତା ଅଛେ ଦେଖ, ପୁରା ମସ୍ତ ଦିଶୁଥିଲା। ଆଉ ମକେ କିଛିଟା ଡର୍ ନି ଲାଗୁଥି ପେନ୍ ଦେଖି କରିକି ନା, ମତେ ବହୁତ ଡର୍ ଲାଗୁଥିଲା। କାଏଁ କି ଯଦି ତମେ ଦେଖି ବି ପାରୁଥିବ, ପୁରା ସଡନଲି ଅଛି ନା, ଯଦି ମୋବାଇଲ ଯଦି ବାଇ ମିଷ୍ଟେକ୍ ନେ ଯଦି କିନି ପେନ୍ ପଡ଼ିଗଲା ବେଲେ ପୁରା ହଜାର ହଜାର ଟଙ୍କାର ମୋବାଇଲ ଗଲାନ ପୁରା। ଆଉ ଦେଖ, ସେ ସାଇଡ୍ ସିଢ଼ି ବାରି ଅଛେ। ଆଉ ଇନ କିନି ଆମେ ଯେତେ ପହଲା ଥର ଆସିଥିନୁ, ଇନ ପେନ୍ ଟିକେ ବି ନି ଥି, ପୁରା ଟିକେ ଟିକେ ଥିଲା ହେଲା। ଆଉ ସେ ସାଇଡ୍ ଦେଖି ପାରୁଥିବ କେତେ ପେନ୍ ପୁରା କୁହୁଲା ହେଇକରି ପୁରା ଯାଉଛେ। ନି ହେଲେ ବି ମିନିମମ୍ 10-15ଟା ଗେଟ୍ ତକ୍ ଖୋଲା ଥିବା ଏକା ପୁରା। ଆଉ ପୁରା ଏକ ମାସ୍ ହେଲା ନା କିନି ପୁରା ସେନ୍ତା ଏକା ଏନ୍ତି ପେନ୍ ଚାଲୁଛି ନା, ମାନେ ଭାବ କେତେ ପେନ୍ ନି ଥିବା ଡ୍ୟାମ୍ ଭିତରେ ନେ। ଆଉ କେନ୍ ସାଇଡ୍‌ରୁ ଏତେ ପେନ୍ ଆସୁଛେ ଯେ କେତେ ପେନ୍ ନାଇଁ ଆସୁଥିବା ଭାବ ତମେ। ଆଉ ଇନ କିନି ଘରଟେ ମସ୍ତ ଦିଶୁଥିଲା, ଭଲ୍ ଦିଶୁଥିଲା ପୁରା। ଲୋକମାନେ ସେଲଫି ମାନେ ବି ନଉଥିଲେ। ଆଉ ସେ ସାଇଡ୍ ଡ୍ୟାମ୍ ଅଛି। ଆଉ ଡ୍ୟାମ୍‌ର ଯେନ୍ ମେନ୍ ଗେଟ୍ ଲୋକକେ ତ ଏଲାଉ ନି କରିଥି ବଲନ। ଲୋକମାନେ ସାଇଡ୍ ସାଇଡ୍‌ରୁ ଏକା ଦେଖୁଥିଲେ ଇଟା। ଇଟା ଆମର୍ ଗ୍ୟାଙ୍ଗ ଆସିଥିଲେ ପୁରା ବୁଲିକରି, ପହେଲାନୁ ବୁଲିକରି ପଲେଇ ଆସ୍ଲେ ଏମାନେ। ଆଉ ସେମାନେ ସେ ସାଇଡ୍ ଜଙ୍ଗଲ ଉପରକେ ଯିମୁ ଭାବୁଛନ୍ ଭାଲୁ ଦେଖି। ତ ବୋଧେ ସେ ସାଇଡ୍ ଏଲାଉ ନି ନା, ଲୋକ୍ ଗୁଟେ ମନା କରିଥିଲେ, ମୁଇଁ ଆସ୍ଲା ବେଲେ ଦେଖିଲି ଯେ। ଆଉ ଏ ଦୁଇଟା ତ ପୁରା ସେଲଫି କାଢ଼ି କାଢ଼ିକା ପୁରା ତାକର୍ ମେମୋରି ଏକା ଫୁଲି ଯାଇଥିବା ନା, ହେଲା। ଆଉ ଇଟା ଗୁଟେ ଯେନ୍ ଜୁମ୍ କରନି, ଭାରତ ମହାରାଜ ଅଛନ୍, ଆଉ ଶିବ ପାର୍ବତୀ ଆର୍ କାର୍ତ୍ତିକ ଗଣେଶ ଅଛନ୍ ଇ ଲଗେ ଏକା। ଆଉ ଇନ ଦେଖ, ଇନ ଗୁଟେ ଛୋଟିଆ ଗାର୍ଡେନ୍ ଗୁଟେ ଅଛେ। ଲେକିନ୍ ବହୁତ ଲୋକ୍ ଆସିଥିଲେ, ପୁରା ବହୁତ ଲୋକ୍ ଦେଖି ଆସିଥିଲେ। ଇ ଗାର୍ଡେନ୍ ବି ମସ୍ତ ଦିଶୁଥିଲା। ଅଧା ତ ମୁଇଁ ନି ଦେଖାଇ ବଲନୁ, ଟିକେ ଟିକେ ଦେଖି ଦେଇଛେଁ। ଆଉ ସେ ସାଇଡ୍ ଫେନ୍ ପୁରା କେନ୍ତା ଲହଡ଼ା ମାରୁଥିଲା ଯେ ଦେଖେଇ ଦେବି ଚାଲ ଟିକେ। ପୁରା ମସ୍ତ ଦିଶୁଥିଲା, ପୁରା ଖୁବ୍ ପେନ୍ ପଡୁଥିଲା। ଡ୍ୟାମ୍ ବି ଖୁବ୍ ବଡ଼ଟା ଏ। ବୋଧେ ଆମର୍ ତିଖାଲି ଡ୍ୟାମ୍ ନୁ ଟିକେ ଛୋଟ୍ ହେବା। କାଏଁ କି ବୋଲେ ଆମର୍ ତିଖାଲି ଡ୍ୟାମ୍ ନେ ତ ସେ ସାଇଡ୍‌ର ଗଛ୍ ମାନେ ନି ଦିଶେ ନା, ଲେକିନ୍ ଇ ଡ୍ୟାମ୍ ନେ ଦେଖନୁ ଯେ କିନି ସେ ସାଇଡ୍‌ର ଏନ୍ତି ସେ ଆର୍ ପାରିର ସେ ଗଛ୍ ମାନେ ଦିଶୁଥିଲା ପୁରା। ଆଉ ଇନେ କିନି ବହୁତ ଲୋକ୍ ବୁଲି ଆସିଥିଲେ। କାନାଡ଼ା ଲୋକ୍ ମାନେ ଏକା ଦେଖ, କାନାଡ଼ା ଲୋକ୍ ମାନେ ପୁରା ଆମର୍ ଓଡ଼ିଆ ଲୋକ୍ ମାନଙ୍କର ବାରି ଦିଶୁଛନ୍। ମୁଇଁ ତ ଅଧା ଓଡ଼ିଆ ଲୋକ୍ କେ ବି ବୋଲିଥିନି। ଆଉ ଦେଖ, ପେନ୍ କେନ୍ତା ହରାଲ ମାରୁଛେ ଯେ। ଦେଖ, ପୁରା ବହୁତ ପେନ୍ ଥିଲା, ବହୁତ ପେନ୍। ଇନ ବି କିନି ମୋବାଇଲ ଦେଖାବା ଡର ଲାଗୁଥିଲା, କେଁ କାଜେ କି ବୋଲେ ଯଦି ମୋବାଇଲ ଯଦି ବାଇ ମିଷ୍ଟେକ୍ ନେ ଯଦି ପଡ଼ିଯିବା ବେଲେ କିନି, ଆଉ ତମେ ତ ଜାଣିଛ, କିଛି ବି କରି ନି ହୁଏ ନା। ପୁରା ଦେଖିଥିବାଟା ପୁରା ଆଁ ଫାଡ଼ି ଦେବାଟା ସିନା, ଆଉ କିଛି କରବାଟା ନି ସିନା। ଆଉ ସେ ସାଇଡ୍ଟା ଗେଟ୍ ମାନେ ଅଛେ, ଆଉ ଲୋକମାନେ ଦେଖୁଥିଲେ ପୁରା। ଇ ଲଗେ ମେନ୍ ଭ୍ୟୁ ବେଲେ କିନି ଖୁବ୍ ଜିନ୍ ଦେଖାବା ଆସିଥିଲେ ବେଲେ ଗାର୍ଡେନ୍ ଆଉ ଡ୍ୟାମ୍। ବେଲେ ଆମେ ଯେତେବେଲେ ଆସିଥିଲୁ ତ ପୁରା ଡ୍ୟାମ୍ ନେ ହଏ ବେଶୀ ପାଣି ନି ଥି, ଲେକିନ୍ ତଲ୍ ସାଇଡ୍ ମାନେ ମେଟ୍ ମାନେ ଦିଶୁଥିଲା। ଆଉ ଇଟା ସେକେଣ୍ଡ ଥର ଆସିଛୁ, ପୁରା ଯେତେ ପେନ୍ ପୁରିଛି ଯେ ନି କହନା, ପୁରା ସବୁ ଲୋକ୍ ଅଛନ୍। ଆଉ ସେ ସାଇଡ୍ ବି ଇଟା ମାନେ ଅଛେ, ଗାର୍ଡେନ୍ ମାନେ ଅଛେ, ବୋଟ୍ ମାନେ ବି ଅଛେ, ଲେକିନ୍ ଆମେ ସେ ସାଇଡ୍ ବୁଲି ବୁଲା ନି ଯିନା ବଲନୁ, ଲେକିନ୍ ଖୁବ୍ ଟାଇମ୍ ହେଇଯିବା ଭାବନୁ। ଆଉ ଫେର୍ ବି ଖୁବ୍ ଟାଇମ୍ ହେଇଗଲା, ତମକେ ଦେଖିଦେବି, ଭିଡିଓ ଲାଷ୍ଟ ଆଡ଼େ ଅଛେ, ଲାଷ୍ଟ ତକ୍ ବନେଇଛେ ଭିଡିଓ। ଆଉ ମୁଇଁ କିନି ଇନ ଆସିଥିଲି, ପୁରା ପେନ୍ କେ ଦେଖୁଥାନ୍ତି ଲାଗେ, କେଁ କାଜେ କି ବେଲେ ଯେତେ ପେନ୍ ହରାଲ ମାରୁଥିଲା, ମସ୍ତ ଦିଶୁଥିଲା କିନି। ସେ ପୁରା ମୁଇଁ ପେନ୍ କେ ଖୁବ୍ ଦେଖୁଥେଁ। ଆଉ ଇ ଦୁଇଟା ତ ପୁରା ଯେତେ ସେଲ୍ଫି ନଉଥାନ୍ ଯେ କିନି, ଇମାନକେ ଦେଖି ଦେଖି ଏକା ପାଗଲ ଲାଗିଛି ମକେ। ଆଉ ଇମାନଙ୍କ ସନେ ଥିନି କିନି ଯେ ମୁଇଁ ସେ ଆଉ ଗୁଟେ ଗ୍ରୁପ୍ ସନେ ଯି ନି ପାରଥିନା, ଇମାନଙ୍କ ଲଗେ ରହିଯାଇଥିଲି। ଆଉ ମତେ ଯେତେ ସେଲ୍ଫି ନଉଥିଲେ ଯେ ବୁଆ ନି କହ। ଆଉ ଲୋକମାନେ ବି ଖୁବ୍ ଆସିଥିଲେ, ଖୁବ୍ ଏନ୍ଜୟ କନୁ, ଖୁବ୍ ବୁଲନୁ, ଘୁମନୁ, ମସ୍ତି କନୁ। ଆର୍ ଲୋକମାନେ ବି ଠକୁନି ଦେଇଥିଲେ କିନି, ସେ ମକେ ବି ଟିକେ ଲାଜ ଲାଗୁଥିଲା ଏମିତି ଭିଡିଓ ବନାବା କାଜେ। ଆର୍ ଦେଖି ପାରୁଥିବ ପେନ୍ ପୁରା କିନି ସେ ସାଇଡ୍ କିନି ପୁରା ସମୁଦ୍ର ଟାଇପ୍‌ର ଦିଶୁଛେ। ଆଉ ମୁଇଁ ଭାବଲି କି ଇଟା ମୁଇଁ ଟିକେ ଟିକେ ମକେ ବି ଦେଖିଦେସି ଗାର୍ଡେନ୍ କେ, ଯେହେତୁ ବୁଲି ଆସିଛୁ, ଆଉ କେବେ ଆସ୍ମୁ ସେନୁ। ଏଇଟା ବୁଲବାଟା ଗୁଟେ, ଏନ୍ଜୟ କରବାଟା ଗୁଟେ ଖୁବ୍ ବଡ଼ କଥା ନା ବଲନୁ। ଆଉ ହେତ୍କି ଦୂରକେ ଯିକରି ଆର୍ କେବେ ବୁଲି ଯିମୁ ତାହେଲେ, ହେନ୍ତି କିନି କେବେ ବୁଲି ଯିମୁ? ପାରେ ଟାଇମ୍ ମିଲିଛେ ବେଲେ ତ ବୁଲି ବୁଲା କରି କିନ୍ଦ୍ରି କୁନ୍ଦ୍ରା କରି ପୁରା ବୁଲି ଆସବାଟା ଏ ନା, ହେ କିନି? ସ୍ମୃତି ଟିକେ ଟିକେ ଦେଖୁଥିମୁ ବୋଲି କରିକିନି ମୁଇଁ ଇଟା ପୁରା ଭିଡିଓ ବନେଇ ଦେଇଛେଁ। ଆଉ ତମେ ଜାଣିଛ ଆଜକାଲ୍ ମୋବାଇଲର କେନ୍ତା ହେସିଛେ, କେନ୍ତା ଗୁଟେ ହେଲା ବେଲେ, କାଣା ଗୁଟେ ଚିପି ହେଲା ବେଲେ କିନି ପୁରା ସବୁ ଭିଡିଓ ଫଟୋ କେନେ ପଲେଇ ଯିବା, ସୋର୍ ବି ନି ମିଲେ। ସେନ୍ତି ଭାବିକରି ମୁଇଁ ଇଟା ଭିଡିଓ ମାନେ ବନେଇ କରି ୟୁଟ୍ୟୁବରେ ଛାଡ଼ି ଦଉଛେଁ। ଦେଖୁଛ କେନ୍ତା ଭିଡିଓ ମାନେ ବନଉଛନ୍ ସେମାନେ ଯେ। ଏମାନେ କିନି ଭିଡିଓ ବନେଇ ବନେଇ ପାଗଲ ହେଇଯାଉଥିଲେ, ମୁଇଁ ବି ଭିଡିଓ ବନେଇ ବନେଇ ପାଗଲ ହେଇଯାଉଥିଲି ନା ବୋଲ ନା। ଏତ୍କି ଗୁରା ଭିଡିଓ ବନାବାଟା ଦେଖ। ଆଉ ଧର୍ମକୁ ବୋଧେ କିଛି ପଚରୁଛେ। ହଁ, ଏମାନେ କହେବେ ଶୁନ ଅଛନ୍, ଶୁନ। କାଣା ପଚରୁଛନ୍ ଯେ। କେନ୍ତା ଲାଗୁଛେ ଯେ କହିଦେ। ବହୁତ ଭଲ୍ ଲାଗୁଛେ। କର୍ଣ୍ଣାଟକ ଡିଷ୍ଟ୍ରିକ୍ଟର ଫେର୍ କେନ୍ତା ପଲେଇ ଏନୁ। ଏତ୍କି ଭଲ୍ ଲାଗଲା। ତୁଙ୍ଗଭଦ୍ରା ଡ୍ୟାମ୍ ବହୁତ ଭଲ୍ ଲାଗୁଛେ। ଯଦି ଆସବାର ଅଛେ ବେଲେ ଆସବ। ଦୂର ବି ନାଇଁ ସେ, ପାଖ ସେ ଅଛେ। ଗୁଟେ କଥା କହବ, ଇ ଡ୍ୟାମ୍ ନୁ 10 କିଲୋମିଟର ଦୂର ନେ ବି ପୁରା ଗୁଟେ କୁଲର ଚାଲଲେ ଯେତେ ପବନ ନି ବାହାରେସି କେଁ, ଯେତେ ପବନ ନି ଆସସି, ତାର୍ ନୁ ଡବଲ ପବନ ବହସି। କେଁ କାଜେ ଟିକେ କହବ ହେଲା। ଆଉ ତମେ କିନି ଏତେନେ ଯଦି ଗାଧବାର୍ ଥିଲେ ଗାଧି ବି ନି ପାର। ଏମିତି। ଡ୍ୟାମ୍ ବୁଲି ଆସିଛ ଯେ କେନ୍ତା ଲାଗୁଛେ ଯେ ଟିକେ କହ। ଆମକେ ବହୁତ ଭଲ୍ ଲାଗୁଛେ। ତୁଙ୍ଗଭଦ୍ରା ଡ୍ୟାମ୍। ତୁଙ୍ଗଭଦ୍ରା ଡ୍ୟାମ୍। ଯଦି ଆସବ ବେଲେ କେବେ କାଲେ ଆସବ। ଆମେ ଆଜ୍ ପହିଲା ଟାଇମ୍ ଆସିଛୁଁ ଯେ ବହୁତ ଖୁସ୍ ଖୁସ୍ ଲାଗୁଛେ। ବହୁତ ସୁନ୍ଦର ଜାଗା ଅଛି, ଦେଖବାର୍ ଲାଗି ସବୁ କିଛି ପୁରା ଗାର୍ଡେନ୍ ଅଛେ। ମସ୍ତ ପୁରା ତ ଭିଉ ପୁରା ଏକ ନମ୍ବର। ତିଖାଲି, କଲ୍ ନା କେଁ? ତିଖାଲି ଡ୍ୟାମ୍ ବହୁତ ସୁନ୍ଦର ଅଛେ। ବହୁତ ସୁନ୍ଦର ଅଛେ। ପୁରା ହୀରାକୁଦ ବି ବହୁତ ଭଲ୍ ଅଛେ। ହୀରାକୁଦ ପୁରା ବହୁତ ବଡ଼ ଅଛି। ପୁରା କର୍ଣ୍ଣାଟକ ଡିଷ୍ଟ୍ରିକ୍ଟର ବହୁତ ବଡ଼ା ତୁଙ୍ଗଭଦ୍ରା ନଦୀ। ଆଉ ଜାନିଛ କି ନି, ଇ ଦିନ ଲାଗତି କି ନି, ଇ ଦୁଇଟା ପୁରା ବେଷ୍ଟ ଫ୍ରେଣ୍ଡ ହେଇଯାଇଥିଲେ। କେଁ କାଜେ କି ଇମାନେ ଖୁବ୍ ସେଲ୍ଫି ନଉଥିଲେ, ହେଥିର୍ ଲାଗି। ଆଉ ଦିଲୀପ ଏକା ଧର୍ମକୁ ପୁରା ପଛେ ପଛେ କିନ୍ଦ୍ରେଇ ଦଉଥିଲା ନା ହେଲା। ଆଉ ବେଷ୍ଟ ଫ୍ରେଣ୍ଡ ବାଲି ଇ ସାଇଡ୍‌ରୁ ସେ ସାଇଡ୍, ଇ ସାଇଡ୍‌ରୁ ସେ ସାଇଡ୍, ପୁରା ସବୁ ଲୋକ୍ ଆଗକେ ଆଗକେ ପଲେଇ ଗଲେ, ଲେକିନ୍ ଆମେ ମାନେ କିନି ପଛ୍ ସାଇଡ୍ ରହିଯାଇଛୁଁ, ଖାଲି ତିନିଟା ଲୋକ୍ ହେଲା। ଇ ଦୁଇଟା ତ ବେଷ୍ଟ ଫ୍ରେଣ୍ଡ ହେଇଯାଇଛନ୍, ସେମାନେ ତାକର୍ ତାକର୍ ଫଟୋ ଘିଚା ଘିଚି ହଉଛନ୍। ମୁଇଁ ପୁରା ଭିଡିଓ ବନେଇ ବନେଇ ମନକର୍ ସନେ କେନ୍ ଦେଖୁଛ, କେନ୍ତା ଫଟୋ କାଢ଼ିଛନ୍ ଯେ। ତ ବାସ୍ ଭିଡିଓ ତ ଖୁବ୍, ଭିଡିଓକେ ଲମ୍ବା ନି କରୁନା, ବାସ୍ ଏତ୍କି ନେ ଥୁନା। ଆଉ ଗାର୍ଡେନ୍‌ର ଭିଡିଓ ବନାବା କାଜେ କିନି ବେଲେ ଗାର୍ଡେନର ଭିଡ଼ିଓ ଦେଖାବାକା ଚାହିଁଲେ ନେକ୍ସଟ ଭିଡ଼ିଓ ବନାବାର ପଡ଼ବା। ଏ ଭିଡ଼ିଓ ତ ବହୁତ ଲଙ୍ଗ୍ ହେଇଯାଉଛେ। ସେଥିର୍ କାଜେ ଗାର୍ଡେନର ଭ୍ୟୁ ମାନେ କିନି ତମକେ ନେକ୍ସଟ ଭିଡ଼ିଓ ମୁଇଁ ବନେଇ କରି ଦେଇଦେବି ହେଲା। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ କରନ୍, କମେଣ୍ଟ କରନ୍ ଆର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅନ୍ ହେଲା। ବାଏ।